ନମସ୍କାର ଦର୍ଶକ ବନ୍ଧୁ, ମୁଇଁ ଫେର୍ ଥରେ ଆପଣମାନଙ୍କର କେନ୍ତା ପାର୍ଲରର ପଇସା ଖର୍ଚ୍ଚା କମ୍ ହେବା, ସେନ୍ତାଟା ଗୁଟେ ଭିଡ଼ିଓ ଫେର୍ ବନେଇ ଧରିକରି ଆସିଛେଁ। ଆଉ ଆଜି ମୁଇଁ ଆନିଛେଁ ଆପଣମାନେ କେନ୍ତା ଘରେ ବହୁତ ସରଳ ଭାବେ, ବହୁତ ଆସାନୀରେ ୱାକ୍ସ କରିପାରବେ, ସେ ବିଷୟରେ ମୁଇଁ ଗୁଟେ ଭିଡ଼ିଓ ନେଇକରି ଆସିଛେଁ। ଏଥିର୍ଲାଗି ମୁଇଁ ନେଇଛେଁ ଏଇଟା ଗୁଟେ ଆୟୁରର ଗୋଲ୍ଡ ୱାକ୍ସ, ଯେନ୍ଟାକି 40 ଟଙ୍କା ବଜାରେ ମିଲିଯାଏସି। ତାର୍ ବଡ଼ ପ୍ୟାକେଟ୍ ଟିକେ ମହଙ୍ଗା ମିଲସି, ଏଇଟା ସାନଟା ମୁଇଁ ନେଇଛେଁ। ଆଉ ଇଟା ଗୁଟେ ଡବା ଘିନଲେ ବୋଲେ ଆପଣ ପାଞ୍ଚ ଛଅ ଥର, ସାତ ଥର ବି ହେଇପାରସି, କରିପାରବେ। କିନ୍ତୁ ଆପଣ ପାର୍ଲର ଯିବେ ବୋଲେ ଥରକ 500-600 ଟଙ୍କା ଦେବେ। ତାର୍ ସାଙ୍ଗେ ଏଲୋଭେରା ଜେଲ୍ଟେ ଆଉ ଗୁଟେ ପଣ୍ଡସ୍ ପାଉଡର ନେଇଛେଁ। ଆପଣ କେନ୍ସି ବି ପାଉଡର ମାଖସନ୍ ଯେନ୍ଟା, ସେଟା ନେଇପାରନ୍। ଆଉ ଗୁଟେ ଟିକେ ଥୁତା ଟାଇପ୍ର ଚକୁଟେ ନେବେ। ଆଉ ପୁରୁଣା ଜିନ୍ସ କପଡ଼ା, ଜିନ୍ସ ପ୍ୟାଣ୍ଟ ମାନେ ଯେନ୍ ଜୁନ୍ହାଟା ଘରେ ଥିସି, ସେଥିର ପୁରୁଣା କପଡ଼ା ଦୁଇଟା କାଟିକରି ନେବେ। ଏତ୍କି ସାମାନରେ ଆମେ ବହୁତ ଆସାନୀରେ ୱାକ୍ସ କର୍ମା ଆର୍ ପାର୍ଲରର ବହୁତଟେ ପଇସା ଖର୍ଚ୍ଚା କରବାର୍ନୁ ଆମେ ବଞ୍ଚିଯିମା। ତ ଚାଲୁନ୍, କେନ୍ତା କର୍ମା ଦେଖମା। ଏଥିର୍ଲାଗି ଆମେ ଭ୍ୟାକ୍ସ ଡବା ଏନ୍ତା ଖୁଲମା। ଏଥିରେ ଦୁଇଟା ପଲିଥିନ୍ ଥିସି, ଇଟା ୟୁଜଲେସ୍ ଆଏ, କିଛି ମିନିଂ ନାଇଁ ସେ, ଇଟାକେ ଅଲଗେଇ ଦେବେ। ତାପରେ ଏଟାକେ ଦେଖୁନ୍, ମୁଇଁ ଖୋଲୁଛେଁ। ଆଗରୁ ଇଟା ତିନ୍ ଥର ଖଣ୍ଡେ ମୁଇଁ ୟୁଜ୍ କରି ସାରିଲିନ, ତିନ୍ ଚାର୍ ଥର ବୋଧେ କର୍ମିନ ମୁଇଁ। ଆଉ ହେଥିର୍ଲାଗି ଇଟା ଆଉ ତିନ୍ ଚାର୍ ଥର ଆରାମସେ ହେବା। ଆଉ ଇଟା ଗୁଟେ ବର୍ତନରେ ପାଏନ୍ ନେବେ ଆଉ ତାହାକେ ପହେଲା ଭଲ୍ କରି ଫୁଟାବେ। ପାଏନ୍ ଫୁଟି ଗଲା ପରେ ଇଟାକେ ତାର୍ ଭିତରେ ରଖିକରି ଆମେ ଇଟାକେ ତାର୍ ମାନେ ଫୁଟେଇକରି ପିଘଲାମା। ଇଟା ଯେନ୍ଟା କି ଡବଲ ବଏଲର ବୋଲି କହୁଛନ୍। ତାର୍ ସାଙ୍ଗେ ଆମେ ପିଘଲାମା। ଯେତେବେଲେ ପାଏନ୍ ଫୁଟିତେଲ୍ ଯିବା, ଇ ବି ତାର୍ ହେନ୍ତା କରି ପିଘଲିତେଲ୍ ଯିବା। ଦେଖୁନ୍, ଇଟା ଫୁଟତେଲ୍ ଗଲେ ଇଟାକେ ଆମେ ଟିକେ ଚକୁରେ ପିଘଲାଲା ଲେଖେ କରିତେଲ୍ ଯିମା। ଇଟା ଆକ୍ଚୁଆଲି ଚିନି ଆଉ ଲେମ୍ବୁ ରସ୍ରେ ବନିଥିସି ବେଲେ ଅଠା ଲେଖେ ହାର୍ଡ ହେଇଯାଇଥିସି। ଆଉ ଇଟା ପିଘଲାଲେ ଯାକର ଆମେ ହାତେ ଇଟାକେ ଆପ୍ଲାଏ କରି ପାରମା। ହେଥିର୍ଲାଗି ଇଟା ପୁରା ପତଲା କରି ଆମେ ପିଘଲେଇ ଦେମା। ଡାଇରେକ୍ଟ ଯଦି ପିଘଲାମା ବେଲେ ଭଲ୍ ନି ହୁଏ, ହେଥିର୍ଲାଗି ଏନ୍ତା ଡବଲ ବଏଲ୍ କରି କରି କଲେ ସୁବିଧାରେ ହେଇଯାଏସି। ଦେଖୁନ୍, ଇଟା ପିଘଲି ଗଲାନ। ମୁଇଁ ଏବେ ଚୁଲା ବନ୍ଦ କରି କରି ତାକେ ତଲକେ ନେଇଯିମା। ଆଉ ହାତେ ଲଗାବାର ଆଗରୁ ହାତ୍କେ ଭଲ୍ କରି ଧୁଇ କରି ପୁଛି ଦେଇଥିବେ, ଅଏଲି ନି ଥିବା ହାତ୍। ଆଉ ତାପରେ ଏଟାକେ ଧୀରେ ଧୀରେ ଏନ୍ତାରେ ସେ ଚକୁର ହେଲ୍ପରେ, ଚାମଚରେ ବି କରିପାରବେ, କିନ୍ତୁ ଇଟା ଏନ୍ତା ଚକୁ ଗୁଟେ ନେଲେ ବେଶୀ ସୁବିଧା ହେସି, କାହେଲେ ପତଲା ଲେୟାର ଲଗାବାର ଅଛି ଆମକୁ, ମୋଟା ଲେୟାର ଲଗାବାର ନାଇଁନ। ଦେଖୁନ୍, ଇଟା ହାଲକା ପତଲା ଲେୟାର ଲଗାବେ। ଟିକେ ଗରମ ଥିସି ତ ଧ୍ୟାନ ରଖିକରି କମ୍ କମ୍ ଆକାରେ ନେଇକରି ଲଗାବେ। ଆଉ ଇତାର ଉପରେ ଆମେ ଟେଲକମ୍ ପାଉଡର, କେନ୍ସି ବି କମ୍ପାନୀର ଆପଣ ନେଇପାରନ୍, ଆପଣଙ୍କୁ ଯେନ୍ଟା ଭଲ୍ ଲାଗ୍ସି ସେଟା ନେଇପାରନ୍। ଆଉ ଇତାର ଉପରେ ଏନ୍ତା ଛିଟକିବେ ଆଉ ଭଲ୍ କରି ପୁରା ଲଗେଇଦେବେ। ଆପଣ ଚାହେଲେ ପାଉଡର ନି ପଡ଼ବା ବୋଲି ତଲେ କପଡ଼ା କି ନ୍ୟୁଜ୍ ପେପର ବି ଦେଇପାରନ୍। ମୁଇଁ ଯେତେବେଲେ ରାଇଟ୍ ହ୍ୟାଣ୍ଡରେ କରସି, ସେତେବେଲେ ନ୍ୟୁଜ୍ ପେପର ଦେସି, କାହେଲେ ଜହ ପାଉଡର ସେତେବେଲେ ପଡ଼ସି, ଇହାଦେ କମ୍ ପଡ଼ୁଛେ। ଆଉ ଇତାର ଉପରେ ସେ ଜିନ୍ସ କପଡ଼ାକେ ଏନ୍ତା ପେଷ୍ଟ କଲା ଲେଖେ ଲଗେଇଦେମା ଆଉ ଭଲ୍ କରି ପ୍ରେସ୍ କର୍ମା। ଦେଖୁନ୍, ମୁଇଁ ଯେନ୍ତାର ପ୍ରେସ୍ କରୁଛେଁ, ହେନ୍ତାର ପ୍ରେସ୍ କରବେ ଆଉ ଘିଛଲା ବେଲେ ଅପୋଜିଟ୍ ଡିରେକ୍ସନ୍ରେ କରବେ, ମାନେ ତଲି ଆଡ଼ୁ ଉପରକେ ଘିଛବେ, ଯେନ୍ଟା କି ଆମର୍ ହେୟାର ଗ୍ରୋଥ୍ ଯେନ୍ ଟାଇପ୍ରେ ହେଇଥିବା, ତାର୍ ଅପୋଜିଟ୍ ଡିରେକ୍ସନ୍ରେ ଘିଛଲେ ସବୁ ବାହାରି କରି ଆଇବା ଆଉ ପେନ୍ ବି ବିଲକୁଲ ଆପଣଙ୍କୁ ନାଇଁ ହୁଏ। ଆଉ ଦେଖୁନ୍, ଇଟା ଯେନ୍ ଆମେ କଲା, ଇତାର୍ ଦ୍ୱାରା ଆମର୍ ବାଲ୍ ତ ସବୁ ସଫା ହେବା, ତାର୍ ସାଙ୍ଗେ ଯେତ୍କି ଡେଡ୍ ସ୍କିନ୍ ଥିସି, ମଇଲା ଯେତେ ଥିସି, ସବୁ ସଫା ହେଇକରି କ୍ଲିନ୍ ହେଇଯାଏସି। ଆଉ ଇଟା ରିପିଟ୍ କରବେ ବାର୍ ବାର୍ ସେଟାକେ, ଯେତ୍କି ବେଲ୍ ତକ୍ କି ପୁରା ସବୁ କ୍ଲିନ୍ ନି ହେଇଯିବା, ଯେତ୍କି ବାଲ୍ ଥିବା କି ଯେତ୍କି ମଇଲା ଥିବା, ସବୁ କ୍ଲିନ୍ ହେଇଯିବାର୍ ତକ୍ ଇଟା ବାର୍ ବାର୍ ରିପିଟ୍ କରିଦେବେ, କାହେଲେ ସେ ଭିତରେ ଲାଗିକରି ଅଛେ ସେ ଆମର୍ ୱାକ୍ସଟା, ତ ସେଟା ଆରାମସେ ୟୁଜ୍ ହେଇଯିବା। ଦରକାର ପଡ଼ଲେ ତାର୍ ଉପରେ ଆଉ ଟିକେ ପାଉଡର ବି ଦେଇଦେବେ। ଆଉ ତାକେ ଫେର୍ ଥରେ ଯଦି ଲଟକି ବସଲା, ଟିକେ ଲଟକି ବସସି ବି ଥରେ ଥରେ, ବର୍ଷା ମାସେ ଟିକେ ମଏଶ୍ଚର ଥିସି ବୋଲେ ଜହ ଲଟକି ବସସି, ଇହାଦେ ଖରା ମାସେ ହେତ୍କି ନାଇଁ ଲଟକେ। ଆଉ ଖରା ମାସେ ବହୁତ ଜଲ୍ଦି ଭଲସେ ହେଇପାରସି। ବର୍ଷା ମାସେ ଟିକେ ମଏଶ୍ଚର ଥିସି, ବାତାବରଣରେ ମଏଶ୍ଚର ଥିସି ବୋଲିକରି ଟିକେ ହେତ୍କି ଜଲ୍ଦି ଭଲ୍ କରି ନାଇଁ ହେଇପାରେ, ଟିକେ ଟାଇମ୍ ଲାଗ୍ସି। ନାହେଲେ ଇଟା ବିଲକୁଲ ଟାଇମ୍ ଲାଗେନି, ଅଧା ଘଣ୍ଟାରେ ଆପଣଙ୍କର ସବୁ କାମ୍ ହେଇଯିବା। ଆଉ ପାର୍ଲର ଯାଇକରି ଯେନ୍ ଘଣ୍ଟା ଘଣ୍ଟା ୱେଟିଂ କରସନ୍ ଆଉ ଶହ ଶହ ଟଙ୍କା ସାରସନ୍, ସେଟା ବିଲକୁଲ ସାରବାର୍କେ ନି ପଡ଼େ। ଆଉ ତାପରେ ଆଉ ଗୁଟେ ଜିନିଷ୍, ଯେନ୍ମାନେ ବି କ୍ରିମ୍ରେ ହେୟାର ରିମୁଭ୍ କରସନ୍, କ୍ରିମ୍ ଲଗେଇକରି କି ଜେଲ୍ ଲଗେଇକରି, ସେଟା ବହୁତ ମୋଟା ମୋଟା ବାଲ୍ ଆଏସି ତାର୍ ପରେ ଆଉ ଜଲ୍ଦି ଗ୍ରୋଥ୍ କରସି। ଇଥି କିନ୍ତୁ ବିଲକୁଲ ଜଲ୍ଦି ଗ୍ରୋଥ୍ ନି କରେ, ମାସ୍କ ଥରେ କଲେ ଆପଣଙ୍କର ସଫିସିଏଣ୍ଟ। କିନ୍ତୁ କ୍ରିମ୍ କି ଜେଲ୍ ଲଗାବେ ବେଲେ ଆପଣଙ୍କୁ 7 ଦିନେ 8 ଦିନେ ଘାଏ ଘାଏ କରା ଲାଗ୍ବା ଆଉ ସେଟା ବହୁତ ମୋଟା ମୋଟା ବାଲ୍ ବାହାରବା। ଆପଣ ଦେଖଲେ ନିଜେ ଫିଲ୍ କରିପାରବେ। ଥରେ ଏଇଟା କରି ଦେଖୁନ୍। ମୁଇଁ ଆଜି ନାଇଁ କରବା, ଏଇଟା ଲାଷ୍ଟ 18 ବରଷ ହେଲାନ ଏଇଟା ଏନ୍ତା ମୁଇଁ କରସି ଆଉ ବହୁତ ଭଲ୍ କରି ହେସି, କିଛି ବି ଏଥିରେ ପ୍ରୋବ୍ଲେମ୍ ନାଇଁନ। ମତେ ତ କିଛି ତାର୍ ସାଇଡ୍ ଇଫେକ୍ଟ ବି ନାଇଁ କି କିଛି ପ୍ରୋବ୍ଲେମ୍ ବି ନାଇଁ, ପିଓରଲି ପୁରା ବେନିଫିସିଆଲ୍ ହେ। ମତେ ଏଇଟା ବହୁତ ଭଲ୍ ଲାଗ୍ସି, ଏଇଟା ହିଁ ମୁଇଁ ୟୁଜ୍ କରସି, ଅଲଗା କିଛି ୟୁଜ୍ ବି ନାଇଁ କରେ। ଦେଖୁନ୍, ଆର ହାତେ ମୁଇଁ ଲଗାବାର ଆଗରୁ ତଲେ ନ୍ୟୁଜ୍ ପେପର୍ ଟିକେ ବିଛେଇ ଦେଲି, କାହେଲେ ଟିକେ ଲେଫ୍ଟ ହ୍ୟାଣ୍ଡରେ କଲେ ଆମର୍ ହେତ୍କି ଅଭ୍ୟାସ ନାଇଁ ଥାଏ ବେଲେ ଟିକେ ପାଉଡର ପଡ଼ିଯାଏସି ଅଧିକା। ଆଉ ଦେଖୁନ୍, ଏନ୍ତା ଧୀରେ ଧୀରେ ନେଇକି ଲଗେଇଦେବେ ତାକେ। ବିଲକୁଲ ସେମ୍ ପ୍ରୋସେସ୍ରେ ଯେନ୍ତା କରି କରିଥିଲା ଆମ ଆର ହାତେ, ହେନ୍ତା କରି କର୍ମା। ଆଉ ଏଥିରେ ବି ହେନ୍ତା ପାଉଡର ଛିଡ଼କି ଦେମା। ଆଉ ତାପରେ ସେ ଆର କପଡ଼ା, ଦୁଇଟା କପଡ଼ା ନେଇଥିଲା ଆମେ, ବଏଲେ ଆର କପଡ଼ାକେ ଏଥିରେ ଦେମା। ଗୁଟେ ହାତର୍ ଲାଗି ଗୁଟେ କପଡ଼ା। ଆଉ ଭଲ୍ କରି ଧ୍ୟାନ ରଖିଥିବେ, କପଡ଼ା ଭଲ୍ କରି ସଫା କରିଥିବେ, କାଏଁ ହେଲେ କିଛି ମଇଲା ମଇଲି କପଡ଼ା ଥିଲେ ଇନଫେକ୍ସନ୍ ହେଇଯିବା। ଆପଣ କପଡ଼ା ଭଲ୍ କରି ସଫା କରିଥିବେ। ଆଉ କାହାରି ୟୁଜ୍ କଲା କପଡ଼ାକେ ଆପଣ ୟୁଜ୍ ନି କରବେ, ନିଜରଟା ଏକଲା ସିଙ୍ଗିଲ୍ କରବେ। ଆଉ ସବୁବେଲେ ଇତାର୍ କରିସାରଲା ପରେ ଇତାକେ ଭଲ୍ କରି ଗରମ୍ ପାନିରେ ଧୁଇକରି, ସଫା କରିକରି, ଶୁଖେଇ କରି ରଖିଥିବେ। ଦେଖୁନ୍, ପ୍ରେସ୍ କରିଦେବେ ଆଉ ଟିକେ ଏନ୍ତା ମସାଜ୍ କଲା ଲେଖେ କରିଦେବେ ବଏଲେ ଲଟକି ଯିବା ସେ କପଡ଼ାଟା। ଆଉ ତାପରେ ଇତାକେ ଘିଚବେ। ଥରେ ଘିଚଲାଥି ଟିକେ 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 ରହିଯାଏସି ବଏଲେ ଫେର୍ ଥରେ ସେଟାକେ ରିପିଟ୍ କରବେ ସେଇ ସେମ୍ ପ୍ରୋସେସ୍‌ରେ, ବଏଲେ ବହୁତ ଜଲ୍ଦି ଇଟା କ୍ଲିନ୍ ହେଇଯାଏସି। ଆଉ ଇଟା କ୍ଲିନ୍ ହେଇସାରଲା ପରେ ଆପଣ ଦେଖିପାରବେ କେତେ ସୁନ୍ଦର ଆଉ ସଫ୍ଟ ଲାଗ୍‌ବା ଆଉ ସାଇନିଂ ଲୁକ୍ ଆସ୍‌ବା ଆଉ ସଫା ଲାଗ୍‌ବା। ଆକ୍ଚୁଆଲି ବହୁତ ସଫା ଲାଗ୍‌ସି, ପୁରା ମଇଲା ନାଇଁ ଲାଗେ ଆଉ ସ୍କିନ୍ ପୁରା ବହୁତ ସୁନ୍ଦର ସଫ୍ଟ ହେଇଯାଏସି। ଆଉ ହେଥିର୍ ଲାଗି ହିଁ ଇଟା କରବାର୍ ବହୁତ ଜରୁରୀ ଏ। ଯେନ୍‌ମାନେ କରସନ୍ ବି କରବାର୍ କଥା, ମତଲବ ଯେନ୍‌ମାନେ କ୍ରିମ୍ ଲଗେଇକରି ବି କରୁଛନ୍ କରୁନ୍, ଆର୍ ଯେନ୍‌ମାନେ ନାଇଁ କରବାର୍ ବଏଲେ ବି କରି ଦେଖୁନ୍ ଥରେ, ଜାନିପାରବେ କେତେ ବଢ଼ିଆରେ କାମ୍ ଦେସି ଇଟା ଯେ। ଆଉ ପାର୍ଲରରେ ଯାଇକରି ଯେନ୍ ଆପଣ 100-100 ଟଙ୍କା ଖର୍ଚ୍ଚା କରସନ୍, ବିଲକୁଲ 50-100 ଟଙ୍କା ଖର୍ଚ୍ଚା କରିକରି ଆପଣଙ୍କର ଘରେ ବହୁତ ସୁବିଧାରେ କରବେ। ତାପରେ ଦେଖୁନ୍, ଆଙ୍ଗ୍‌ଠି ମାନଙ୍କୁ ବି ଟିକେ ଟିକେ ଥିସି ଆଉ ସାଇଡ଼୍ ମାନଙ୍କୁ ବି, ବଏଲେ ଏନ୍ତା ମୁଦି ସବୁ ଖୋଲି ଦେଇକରି ତାପରେ ସେ ସାଇଡ଼୍ ସାଇଡ଼୍ ମାନଙ୍କୁ ଟିକେ ଟିକେ ଲଗେଇଦେବେ। ଆଉ ସେନେ ବି ଆମେ ପାଉଡ଼ର ଲଗେଇଦେମା ଆଉ ସେ ସେମ୍ କପଡ଼ାକେ ଫୋଲ୍ଡ କରି କରି ବି ଆମେ ଇନେ ଲଗେଇ ପାରମା। ଗୁଟେ କପଡ଼ାକେ ଗୁଟେ ହାତେ ଆରାମସେ ହେଇଯାଇ ପାରସି। ଦେଖୁନ୍, ଇତାକେ ଟିକେ ଲଗେଇ ଦେଇ ସାରିଲିନ ମୁଇଁ। ଆଉ ଇତାର୍ ଉପରେ ଫେର୍ ଆମେ ପାଉଡ଼ର ଲଗାମା। ଆଉ ଏଇଟା ଟିକେ ଗରମ ଥିସି, ହେଥିର୍ ଲାଗି ଇତାକେ ଆମେ ଧୁଇ ସାରିଲା ପରେ, ଏଇଟା ଲଗେଇ ସାରିଲା ପରେ ତ ଭଲ୍ କରି ଧୁଇ ପକାମା। ସାବୁନ ବିଲକୁଲ ନାଇଁ ଲଗାବେ, ଭଲ୍ କରି ଧୁଇବେ। ଆଉ ଧୁଇ ସାରିଲା ପରେ ଏଲୋଭେରା ଜେଲ୍‌ଟା କିଛି ବି ବର୍ଣ୍ଣିଂ ଜାଗାରେ ଲଗାଲେ ବହୁତ କାମ୍ ଦେସି। ଆଘୁ ଏଲୋଭେରା ଜେଲ୍‌ର ୟୁଜ୍ ନାଇଁ ଥାଇ ବେଲେ ମୁଇଁ କିଛି ବି ମଶ୍ଚରାଇଜର୍ ଟାଇପ୍‌ର ଘରେ ଯେନ୍ସି ବି ନର୍ମାଲ୍ କ୍ରିମ୍ ଥାଏ, ସେଟା ବି ଲଗେଇ ପକେଁ। ଆଉ କେନ୍ସି ବଡି ଲୋସନ୍ ବି ଥିଲେ ଲଗେଇ ପକାଲେ ବି କାମ୍ ଦେସି। ଏଲୋଭେରା ଜେଲ୍ ବୋଲି ମାନେ ନାଇଁସେ, କେନ୍ସି ବଡି ଲୋସନ୍ ବି ଆପଣମାନେ ଚାହିଁଲେ ଲଗେଇ ପାରବେ। ଆଉ ଏଲୋଭେରା ଜେଲ୍ ଲଗାଲେ ଆହୁରି ବେଷ୍ଟ ଏ, କାଏଁ ସେଟା ଥଣ୍ଡା ବି ଦେସି। ଆପଣ ଏଲୋଭେରା ଜେଲ୍ ଯଦି ନାଇଁନ, ଆପଣଙ୍କର ଘରେ ଯଦି ଏଲୋଭେରା ଗଛ୍ ଅଛେ, ସେଥିର ପଲ୍ପ ବି ଏଥିରେ ଲଗେଇଦେଲେ ଥଣ୍ଡାର କାମ୍ ଦେସି। ଦେଖୁନ୍, ପୁରା କ୍ଲିନ୍ ହେଇଗଲା, କେତେ ସୁନ୍ଦର ହିସାବେ କ୍ଲିନ୍ ହେଇଯିବା ଆଉ ସାଇନିଂ ଲୁକ୍ ଆସ୍‌ବା। ଧୁଇ କରି ଆସ୍‌ଲା ପରେ ଆପଣମାନେ ଦେଖିପାରବେ। ପୁରା ରିପିଟ୍ କରି କରି ସେଇ ସେଇ କପଡ଼ାକେ। ଆଉ ସେ ପାଉଡ଼ର ଦେଖୁନ୍, ତଲେ ଆମେ ପେପର୍ ଦେଇଥିଲା ବେଲେ ପାଉଡ଼ର ୱେଷ୍ଟ ବି ନି ହେଇ, ଆଉ ସେ ପାଉଡ଼ରକେ ଫେର୍ ଥରେ ଆପଣ ରିୟୁଜ୍ କରିପାରବେ। ଇ ପର୍ପସ୍‌ରେ ୟୁଜ୍ କରବେ, ମୁହେଁ ଲଗାବାର୍ ଲାଗି ନାଇଁ କହେବାର୍ ମୁଇଁ। ଆଉ ଇଥିରେ ହିଁ ୟୁଜ୍ କରବେ। ଏଇଟା ୟୁଜ୍ କରି ସାରିଲା ପରେ ହେନ୍ତେ ବି ଯେତ୍‌କି ପାଉଡ଼ର ଅଗ୍ଲି ଥିବା, ହେଟା ଫିକିଦେବେ, ଆଉ ହେନ୍ତା ଆଉ ମୁହେଁ ସେଟାକେ ଲଗାମି ବୋଲି ନାଇଁ ଭାବବେ। ବଏଲେ ଦେଖୁନ୍, ଇଟା କେତେ ସୁନ୍ଦର ହେଇଗଲା। ତାପରେ ଏଇଟାକେ ଆମେ ଭଲ୍ କରି ସଫା କରି ଧୁଇ ଆନ୍‌ମା। ଦେଖୁନ୍, ପୁରା ଟିକେ ଚିପଚିପା ଚିପଚିପା ଲାଗୁଥିବା ବଏଲେ ଧୁଇ ଦେଲା ପରେ ହେଟା ସଫା ହେବା। ଆଉ ଧୁଇ ସାରିଲା ପରେ ଇହାଦେ ସାବୁନ୍ ସୁନା ନାଇଁ ଲଗାବେ ଧୁଇବାର୍ ଲାଗି, ହେନ୍ତେ ସାଧା ପାନି ନର୍ମାଲ୍ ୱାଟର୍‌ରେ ତାକେ ଧୁଇବେ। ଦେଖୁନ୍, କେତେ ଭଲ୍ ହେଇଗଲା। ଦେଖୁନ୍, ପୁରା ଟିକେ ବି ଆଉ ନାଇଁନ, ସବୁ ବାହାରି ଯିବା। ଭଲ୍ କରି ଧ୍ୟାନ ସେ ଦେଖିବେ, କେନେ ଗୁଟେ ଅଧେ ରହିଯାଇଥିବା ବେଲେ ବି ତାହାକେ ଫେର୍ ସେଇ କପଡ଼ାରେ ଦବେଇ ଦେଲେ ଆଉ ବାହାର କରିଦେଲେ ସବୁ ବାହାରି ଯିବା। ଦେଖୁନ୍, ପୁରା ସବୁ ଚିପକି କରି ପଲେଇ ଆଇଛେ, ଯେତ୍‌କି ବି ଥିଲା। ଆଉ ଇ କପଡ଼ାକେ ଇହାଦେ ଗରମ ପାନିରେ ଭଲ୍ କରି ବୁତୁରେଇ କରି ସଫା କରବେ। ଆଉ ଦେଖୁନ୍, ମୁଇଁ ଇଟା ଧୁଇ ଆସ୍‌ଲି ହାତ୍‌କେ। ଭଲ୍ କରି ସଫା କରି ଧୁଇ ଆସ୍‌ଲା ପରେ ଆପଣ ଭଲ୍ କରି ପୁଛି ପକାବେ, ସଫା ଟାୱଲ୍‌ରେ ପୁଛବେ। ସ୍କିନ୍‌କେ ସବୁବେଲେ ସଫ୍ଟ ଟାୱଲ୍‌ରେ ପୁଛବାର୍ ଚେଷ୍ଟା କରବେ, କାଏଁ ହେଲେ ମୁହଁର୍ ସ୍କିନ୍ ବି ଯେତ୍‌କି ଭଲ୍ ରଖବାର୍‌କେ ଚେଷ୍ଟା କରସୁଁ ଆମେ, ହାତ ଗୋଡ଼ର୍ ସ୍କିନ୍‌କେ ବି ହେତ୍‌କି ଭଲ୍ ରଖବାର୍ ଲାଗି ଚାହେଁବାର୍ କଥା। ତାପରେ ଦେଖୁନ୍, ଇଟା ମୁଇଁ ଏଲୋଭେରା ଜେଲ୍ ନଉଛେଁ। ଆପଣ କେନ୍ସି ବି ବଡି ଲୋସନ୍ ଥିଲେ ବି ଚଲବା, ମଶ୍ଚରାଇଜର୍ ବି ଲଗାଲେ ଚଲବା। ମୁଇଁ ଏଲୋଭେରା ଜେଲ୍ ହିଁ ଆସାନୀରେ ସମସ୍ତଙ୍କର୍ ଘରେ ପ୍ରାୟ ଆଭେଲେବୁଲ୍ ଥିସି, ମୋର୍ ନେ ତ ସବୁବେଲେ ଆଭେଲେବୁଲ୍ ଥିସି ବେଲେ ମୁଇଁ ଇଟା ହିଁ ଲଗେଇଦେସି। ଆଉ ଇଟା ଲଗେଇ ଦେଲା ପରେ ପୁରା ଥଣ୍ଡା ଭଲିଆ ଲାଗ୍‌ବା, ଥଣ୍ଡା ମେହସୁସ୍ ହେବା ଆଉ ବହୁତ ହି ଭଲ୍ ଲାଗ୍‌ବା ସ୍କିନ୍‌କେ। ଦେଖୁନ୍, ଆପଣ ନିଜେ ଫିଲ୍ କରିପାରବେ। ପୂର୍ବରୁ ଥରେ କରି ଦେଖୁନ୍, କେତେ ବଢ଼ିଆ ଫିଲ୍ ଆଏସି। ଆଉ ସବୁ ସ୍କିନ୍‌ର ମଇଲା ସବୁ ସଫା ହେଇଯାଏସି ଆଉ କ୍ଲିନ୍ ହେଇଯାଏସି। ଆଉ ମୁଇଁ ହେଥିର୍ ଲାଗି ହିଁ ଇଟା ୟୁଜ୍ କରସି। ଆଉ ସବୁଠାରୁ ବଡ଼୍ କଥା ଯେ ଆପଣ ଘରେ ଇଟା କରିପାରବେ। ଆପଣ ପାର୍ଲର ଯାଇକରି ବହୁତ ପଇସା ଖର୍ଚ୍ଚା କରବାର୍ ନାଇଁନ। ପାର୍ଲରକେ ଯିବେ ବେଲେ ଗୁଟେ ଗୁଟେ ହାତ୍‌କେ 80 ଟଙ୍କା, 90 ଟଙ୍କା କହେସନ୍। ବଡ଼୍ ଜାଗା ମାନଙ୍କୁ ତ ଆହୁରି ଅଧିକା କହୁଥିବେ। ମୁଇଁ ଛୋଟ୍ ଜାଗାର କଥା କହୁଛେଁ। ଗୁଟେ ହାତ୍ କରବାର୍ ଲାଗି, ୱ୍ୟାକ୍ସ କରବାର୍ ଲାଗି 80-90 ଟଙ୍କା, ଯେନ୍ଟାକି ଟଙ୍କା 10ଟା ବି ଖର୍ଚ୍ଚା ନାଇଁ ହୁଏ। ସେଥିର୍ଲାଗି ଆପଣ 80-90 ଟଙ୍କା ଦେବେ। ଦେଖୁନ୍, କେତେ ବଚି ବି ଯାଇଛେ। ଆଉ ଏଥିରେ ମୁଇଁ ଆଗରୁ କହୁଛେଁ, ଚାର୍ ଥର୍ ଖଣ୍ଡେ ଇଟା ୟୁଜ୍ କରି ସାରିଲିନ, ଆହୁରି ବୋଧେ ତିନ୍ ଥର୍ ଖଣ୍ଡେ ମୁଇଁ ୟୁଜ୍ କରମି। 40 ଟଙ୍କାରେ ଆମେ ଯଦି ସାତ୍ ଥର୍ ୟୁଜ୍ କରିପାରମା, କାଁ ହେଲେ ପାର୍ଲରକେ ଯାଇକରି ହେତ୍କିଟେ ପଇସା ଦେମା? ଇଟା ଥଣ୍ଡା ହେଲା ପରେ ଫେର୍ ପ୍ୟାକ୍ କରିକରି ରଖିଦେବେ, ଫେର୍ ଆର ଥର ୟୁଜ୍ କରବେ। ବଏଲେ ଏନ୍ତା ସୁନ୍ଦର ସ୍ମୁଥ୍ ସ୍କିନ୍ ପାଇବାର୍ ଲାଗି ଯଦି ଚାହୁଁଛନ୍, ଇଟା ହିଁ ୟୁଜ୍ କରୁନ୍। ଆଉ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍ ଆଉ ଭଲ୍ ଭିଡ଼ିଓ ଦେଖୁନ୍। Thank you.